ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ତାପସ ରଞ୍ଜନ ସାହୁ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଏଜ୍ ଦିନକିଆ ସମ୍ବଲପୁର ଗସ୍ତତି ଆସୁଛନ୍। ଦିନର୍ 11 ବଜେ ମୁଖ୍ୟମନ୍ତ୍ରୀ ଝାରସୁଗୁଡ଼ା ବିମାନ ବନ୍ଦରନ ପହଞ୍ଚିବେ। ସେନୁ ସମ୍ବଲପୁର ଆସିକରି ପିତାପାଲି ଫୁଟବଲ ଏକାଡେମୀ ପରିଦର୍ଶନ କରବେ। ସମଲେଶ୍ୱରୀ ଫୁଟବଲ କ୍ଲବନୁ ତିଆର ହେଇଥିବାର ସନ୍ତରଣାଗାର, ତିନିଟା ଫୁଟବଲ ପଡ଼ିଆ ଆର୍ ଜିମ୍ନାସିୟମ ବୁଲି ଦେଖବେ। ସଞ୍ଜବେଲେ ଗଙ୍ଗାଧର ମଣ୍ଡପନୁ ଚାଲିଥିବାର ଜାତୀୟ ସ୍ତରର କବାଡ଼ି ପ୍ରତିଯୋଗିତାଥି ଭିଲ୍ ସାମିଲ ହେବାର କାର୍ଯ୍ୟସୂଚୀ ରହିଛେ। ଖେଳାଳିମାନକୁ ପ୍ରୋତ୍ସାହିତ କରବାର ଲାଗି ଦୁହି କାର୍ଯ୍ୟକ୍ରମ ଆୟୋଜନ କରାଯାଇଛେ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଚାଉଲର ମିଲିଂ ଖର୍ଚ୍ଚା ବଢ଼େଇଛନ୍। ମୁଖ୍ୟମନ୍ତ୍ରୀଙ୍କର ଇ ନିଷ୍ପତ୍ତି ଅନୁସାରେ ଉଷୁନା ଚାଉଲର ମିଲିଂ ଖର୍ଚ୍ଚା କୁଇଣ୍ଟାଲ ପିଛା 20ନୁ 40 ଟଙ୍କାକେ ବଢ଼ାଯାଇଛେ। ସେନ୍ତା ଘରୁଆ ମିଲିଂର ମିଲିଂ ଦାମ 10ନୁ 20 ଟଙ୍କାକେ ବଢ଼ିଛେ। ଇଥିର୍ ଲାଗି ମିଲରମାନଙ୍କର ସମସ୍ୟା ଦୂର ହେବାର ସହିତେ ଚାଷୀମାନଙ୍କରନୁ ସୁରୁଖୁରୁତି ଧାନ ଘିନା ଯାଇପାରବା, ରାଜ୍ୟର ଖାଦ୍ୟ ସୁରକ୍ଷା ବ୍ୟବସ୍ଥା ବରକସ୍ ହେବା ବୋଲିକରି ମୁଖ୍ୟମନ୍ତ୍ରୀ ଆଶ କରିଛନ୍। ରାଜ୍ୟ ସରକାରଙ୍କର 2 ବଛର ସଫଳତାକେ ନେଇକରି ସାରା ରାଜ୍ୟେ ଜନସମ୍ପୃକ୍ତି କାର୍ଯ୍ୟକ୍ରମର ପ୍ରସ୍ତୁତି ବାବଦେ ଭୁବନେଶ୍ୱର ଲୋକସେବା ଭବନନ ଗୁଟେ ସମୀକ୍ଷା ବୈଠକ ହେଇଯାଇଛେ। ମୁଖ୍ୟ ଶାସନ ସଚିବ ଅନୁ ଗର୍ଗଙ୍କ ବୈଠକଥି ଅଧ୍ୟକ୍ଷତା କରିକରି ସବୁ ଜିଲ୍ଲାପାଳମାନଙ୍କର ସାଙ୍ଗେ ଆଭାସୀ ଜରିଏ ସରକାରୀ ଯୋଜନାର ହିତାଧିକାରୀମାନେ କେନ୍ତା ଉପକୃତ ହେଉଛନ୍ ଆର୍ ଲୁକର ପାଖକେ ଭିନ୍ ଭିନ୍ ଯୋଜନାର ଲାଭ ଅଏତକାନୁ ଅଏତକା ପହୁଞ୍ଚା ଯାଇ ପାରବା, ତାର ଉପରେ ଜୋର ଦେଇଥିଲେ। ଆଏବା 12 ତାରିଖନୁ ଜିଲ୍ଲା, ବ୍ଲକ ଆର୍ ଗ୍ରାମ ପଞ୍ଚାୟତ ସ୍ତରନୁ ଭିନ୍ ଭିନ୍ ଜନସମ୍ପୃକ୍ତି କାର୍ଯ୍ୟକ୍ରମ, ପ୍ରଦର୍ଶନୀ, ଜନ ସଚେତନତା ଶିବିର ଆର୍ ଜନ ସମ୍ବାଦ ଆୟୋଜନ କରାଯିବାର ବାବଦେ ସୂଚନା ଆର୍ ଲୋକସମ୍ପର୍କ ବିଭାଗ ଅତିରିକ୍ତ ମୁଖ୍ୟ ଶାସନ ସଚିବ ହେମନ୍ତ ଶର୍ମା ବିସ୍ତୃତ ତଥ୍ୟ ଉପସ୍ଥାପନ କରିଥିଲେ। ମୁଖ୍ୟ ଶାସନ ସଚିବ ଅନୁ ଗର୍ଗ ରାଏଜେ ଆଏବା 21 ତାରିଖ ଦିନ ହେବାର୍କେ ଥିବାର ନିଟ୍ ୟୁଜି 2026 ପୁନଃ ପରୀକ୍ଷାକେ ସ୍ୱଚ୍ଛ, ସୁରକ୍ଷିତ ଆର୍ ସୁରୁଖୁରୁ ପରିଚାଳନା ଲାଗି ଜିଲ୍ଲାପାଳମାନଙ୍କୁ ନିର୍ଦ୍ଦେଶ ଦେଇଛନ୍। ଇତାର ସଫଳ ଆୟୋଜନ ଲାଗି ମୁଖ୍ୟ ଶାସନ ସଚିବ ଜିଲ୍ଲା ପ୍ରଶାସନକେ ସର୍ବୋଚ୍ଚ ପ୍ରାଥମିକତା ଭିତ୍ତିଥି ଆବଶ୍ୟକ ପଦକ୍ଷେପ ନେବାର୍କେ ପରାମର୍ଶ ଦେଇଛନ୍। ସୁରକ୍ଷା ବ୍ୟବସ୍ଥା, ପରୀକ୍ଷା ସାମଗ୍ରୀର ନିରାପଦ ପରିବହନ, ପରୀକ୍ଷା କେନ୍ଦ୍ରମାନଙ୍କର ପ୍ରସ୍ତୁତି ଆର୍ ଆବଶ୍ୟକ ସମନ୍ୱୟ ଉପରେ ଶ୍ରୀମତୀ ଗର୍ଗ ଜୋର ଦେଇଛନ୍। National Board of Examinations in Medical Science ଓଡ଼ିଶାକେ ଅଏତକା ଛଅଟା ସ୍ନାତକୋତ୍ତର ଡାକ୍ତରୀ ସିଟ୍ ଲାଗି ମାନ୍ୟତା ଦେଇଛେ। ସ୍ୱାସ୍ଥ୍ୟ ବିଭାଗ ତରଫୁ ମିଲିଥିବାର ସୂଚନା ଅନୁସାରେ କୋରାପୁଟର ଶହୀଦ ଲକ୍ଷ୍ମଣ ନାୟକ ମେଡିକାଲ କଲେଜ ଆର୍ ହସ୍ପିଟାଲର ପ୍ରସୂତି ଆର୍ ସ୍ତ୍ରୀ ରୋଗ ବିଭାଗକେ ଚାରଟା ସିଟ୍ ଆଉ ପୁରୀ ଜିଲ୍ଲାର ମୁଖ୍ୟ ଚିକିତ୍ସାଳୟକେ ଦୁଇଟା ଏମବିବିଏସ୍ ଡିପ୍ଲୋମା ସିଟ୍କେ ସ୍ୱୀକୃତି ମିଲିଛେ। ଏଥି ରାଜ୍ୟନୁ ଡାକ୍ତରୀ ଶିକ୍ଷା ଆର୍ ବିଶେଷଜ୍ଞ ସ୍ୱାସ୍ଥ୍ୟ ସେବାକେ ଗୁରୁତ୍ୱପୂର୍ଣ୍ଣ ପ୍ରୋତ୍ସାହନ ମିଲବା। ସେଥିର୍ଲାଗି ସ୍ୱାସ୍ଥ୍ୟମନ୍ତ୍ରୀ ମୁକେଶ ମହାଲିଙ୍ଗ, ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆର୍ କେନ୍ଦ୍ର ସ୍ୱାସ୍ଥ୍ୟମନ୍ତ୍ରୀ ଜଗତ ପ୍ରକାଶ ନଡ୍ଡା ଆର୍ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କୁ ଧନ୍ୟବାଦ ଦେଇଛନ୍। ପୁରୀନୁ ହେଇଥିବାର ବିପର୍ଯ୍ୟୟ ବିପଦ ହ୍ରାସ କାର୍ଯ୍ୟଗୋଷ୍ଠୀର ଉଦ୍ଯାପନୀ ଦିବସଥି ଗଲାକାଲି ବ୍ରିକ୍ସ ରାଷ୍ଟ୍ର ସମୂହର ପ୍ରତିନିଧିମାନେ ବିପର୍ଯ୍ୟୟ ପରିଚାଳନାଥି ନିଜ ନିଜର ଭିତରେ ସହଯୋଗ ସୁନିଶ୍ଚିତ କରବାର୍ ଲାଗି ଆଲୋଚନା କରିଛନ୍। ଉପରବେଲା ଓଡ଼ିଶା ରାଜ୍ୟ ବିପର୍ଯ୍ୟୟ ପରିଚାଳନା କର୍ତ୍ତୃପକ୍ଷଙ୍କ ତରଫୁ ହେଇଥିବାର କାର୍ଯ୍ୟକ୍ରମ ଅନୁସାରେ ଭିନ୍ ଭିନ୍ ଦେଶର ପ୍ରତିନିଧିମାନେ ଓଡ଼ିଶା ରାଜ୍ୟ ଜଳ ଦକ୍ଷତା ଆର୍ ଜୀବନ ରକ୍ଷା ଅନୁଷ୍ଠାନ ରାମଚଣ୍ଡୀ ପରିଦର୍ଶନ କରିଥିଲେ। ଭୋଟର ତାଲିକାକେ ନିର୍ଭୁଲ ଆର୍ ସ୍ୱଚ୍ଛ କରବାର୍ ଲାଗି ରାଜ୍ୟେ ଚାଲିଥିବାର ସ୍ୱତନ୍ତ୍ର ସଘନ ସଂଶୋଧନ ଏସ୍ଆଇଆର୍ ଅଭିଯାନର ଗଲାକାଲି 7 ନମ୍ବର ଦିନ ସରିଛେ। ବେଲବୁଡ଼ାର 6 ବଜେ ତକ୍ ରାଜ୍ୟେ 1,45,15,212 ଜଣ ଭୋଟରଙ୍କୁ ପରିଗଣନା ଫର୍ମ ବଣ୍ଟା ଯାଇଛେ ବୋଲି ରାଜ୍ୟ ନିର୍ବାଚନ ଅଧିକାରୀଙ୍କର କାର୍ଯ୍ୟାଳୟ ତରଫୁ ସୂଚନା ମିଲିଛେ। ସାରା ରାଜ୍ୟେ 45,255 ଜଣ ବିଏଲ୍ଓ ଆର୍ 33,026 ଜଣ ବିଏଲ୍ଏ କାମଥି ନିୟୋଜିତ ଅଛନ୍। ବିଏଲ୍ଓମାନେ ଆଦିବାସୀ ଅଧ୍ୟୁଷିତ ଆର୍ ଦୁର୍ଗମ ଇଲାକା ସହିତ ଗାଁ ସହରନୁ ଘର୍ ଘର୍ ଯାଇକରି ଫର୍ମ ବାଣ୍ଟୁଛନ୍। ସମ୍ବଲପୁର ସହରନୁ ସ୍ଥାନୀୟ ପ୍ରଶାସନ ଆର୍ ଓରମାସ୍ ତରଫୁ ସ୍ୱତନ୍ତ୍ର ଆମ୍ବ ମହୋତ୍ସବ ଗାଁ ଆମ୍ ପସରା ଗଲାକାଲି ମୂଲ ହେଇଛେ। ବିଧାୟକ ଜୟନାରାୟଣ ମିଶ୍ର, ଜିଲ୍ଲାପାଳ ସିଦ୍ଧେଶ୍ୱର ବଳିରାମ ବୋନ୍ଦାର ଆର୍ ସମ୍ବଲପୁର ମହାନଗର ନିଗମର ଆୟୁକ୍ତ ରୋହନ ଖତ୍ରୀ ଇତାର ଶୁଭାରମ୍ଭ କରିଛନ୍। ଚାଷୀମାନଙ୍କର ଇ ଆମ୍ ପସରା ଆଏବା 11 ତାରିଖ ତକ୍ ଚାଲବା। ଫି ଦିନର ସକାଲର 8 ବଜେନୁ ରାତିର 8 ବଜେ ତକ୍ ଲୋକର ଲାଗି ଖୁଲା ରହେବା। ଇ ଗାଁ ଆମ୍ ପସରାଥି ମୋଟ 19ଟା ଷ୍ଟଲ୍ ଖୁଲା ଯାଇଛେ ଆର୍ 14 ଜଣ ଆଗୁଆ ଚାଷୀ ଆର୍ ଚାରଟା ଚାଷୀ ଉତ୍ପାଦକ ସଂଘ ଯୋଗ ଦେଇଛନ୍। ପୁରୀ ବେଳାଭୂମି ଠାନେ ଶ୍ରୀକ୍ଷେତ୍ର ସୂଚନା ତରଫୁ ଗଲା 5 ଦିନ ଧରିକରି ଚାଲିଥିବାର ଜାତୀୟ ଲୋକମେଳା ଆର୍ ଜାତୀୟ କୃଷି ମେଳା ଉଦଯାପିତ ହେଇଯାଇଛେ। ବାଚସ୍ପତି ସୁରମା ପାଢ଼ୀ ଉଦଯାପନୀ ସମାରୋହଥି ଯୋଗ ଦେଇକରି ଜାତୀୟ ସ୍ତରର ମେଳା ଦେଶର ଲୋକ, ଜନଜାତି ଆର୍ କୃଷି ପରମ୍ପରାର ଗୁଟେ ଅଦ୍ୱିତୀୟ ସମାଗମ ହେଇଛେ ବୋଲି କହିଛନ୍। ଇ ଅବସରେ ବାଚସ୍ପତି ଶ୍ରୀମତୀ ପାଢ଼ୀ କୃଷି ମେଳା ବୁଲି ଦେଖବାର ସହିତ ଏନ୍ତା ମେଳା କୃଷକ ଆର୍ କୃଷି ଉପରେ ନିର୍ଭର କରୁଥିବା ଲୋକମାନଙ୍କର ଲାଗି ଉପାଦେୟ ହେବା ବୋଲିକରି କହିଥିଲେ। ଏଛିନି ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।